ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ତ ଏଟା ଆମେ ବାହାରି ଗନୁ, ମୋର୍ ବଡ଼ ଶାଶ୍ ଘରେ ଆଜି ଶ୍ରାଦ୍ଧ କରୁଛନ୍। ତ ଚାଲୁନ୍, ଆପଣମାନକେ ବି ଦେଖେଇଦେମି। ପହେଲା ତ କିନି ମୁଇଁ ଆସ୍ନି ଯେ ଯେନ୍ତା କାମ୍ ଅଧା ସରେଇ ଦେଇଥିଲେ ନ, କେନ୍ ବୋଇଲେ ବାବୁକେ ବହୁତ୍ ଜର୍ ହଉଥିଲା ରାତି। ତ ଏବେ ଟିକେ ଟିକେ ଛାଡ଼ଲା, ମେଡିସିନ୍ ଖୁଆନୁ, ଆର୍ ଏଟା ମୁଇଁ ପଲେଇ ଆସ୍ନି। ଦେଖିନି ଯେ ମୋର୍ ଭାଗ୍ରେ ରହେଲା ଆଲୁ ଆଉ ମାଖନ୍ କରି, ତ ମୁଇଁ ଏଟା ଅଧା କାଟି ଦଉଛେଁ। ତ ଏଇଟା ସବେ କିନି କାଟି କୁଟା ସାରଲନ୍, ତ ଆର୍ କିଏ କିଏ କାଣା କରିଛନ୍ ଯେ ଚାଲ ଦେଖାମି। ଦେଖୁନ୍, ଏଇଟା ସବୁ ଶାଗ୍ ପନିପରିବା ସବୁ କାଟିଦେଲେନ, ମୁଇଁ ଖାଲି ଆଲୁ କାଟିନି ସତ୍ କହେବାକେ ହେଲେ। ଆରୁ ବାକି ନାନୀ ମାନେ କାଣା କରିଛନ୍ ଯେ ଚାଲ ଦେଖେଇଦେମି। ପହେଲା ତ ଆଗ ଦେଖିଦେସିଁ କାଣା କାଣା କାଟିଛନ୍ ଯେ। ଏଟା କିନି ଝୁନଗା କାଟିଛନ୍, ଆଉ କୋବି କାଟିଛନ୍, ଆଲୁ, ବାଇଗନ୍ ଆଉ ଟମାଟୋ ନି କାଟବା ତାଲେ ଅଛେ। ତ ଆଉ କାଣା କାଣା କାଟିଛନ୍ ଯେ ବାହାରେ ଅଛେ, ଚାଲ ଦେଖେଇଦେମି ହେଁ। ଇଟା କାଟିଛନ୍ ପାତଲା ମାଖନ୍, ଯେନ୍ଟା କି ଖଟା କରବେ ବାଗିର୍ ଲାଗୁଛେ। ଆରୁ ଇଟା କରିଛନ୍ କାଣା, ଅମୃତମଣ୍ଡା। ଇଟା ଅମୃତମଣ୍ଡା ତରକାରୀ ବି ହେବା। ଆଉ ଇଟା ମୋର୍ ଶାଶ୍ ବାଛୁଛନ୍ ମାଖନ୍ ଫୁଲ୍, ଆଜି ମାଖନ୍ ଶାଗ୍ ବି ହେବା। ଦେଖ, କେତେ ବଡ଼ଟେ ଫୁଲ୍ ବି ଆନିଛନ୍। ଆଉ ଇଟା ମୁଇଁ କାଟିଦେନି ପୁରା ଛୋଟ୍ ଛୋଟ୍ କରି। ଆଉ ଇଟା ଦେଖ, ଟମାଟୋ କାଟିଛନ୍। ତ ଇଟା ଆମର୍ ମଝିଆ ନାନୀ ଇଟା ପିଠା ଛାନୁଛନ୍, ପିଠା ଛାନବା ଷ୍ଟାର୍ଟ କରି ସାରଲେନ, କେତେ ମସ୍ତ ଫୁଲୁଛେ ଦେଖ। ଆଉ ବାକି ଜିନିଷ୍ ବି ହେଇ ସାରଲାନ ଅଧା। ତ ଇଟା ଦେଖ, ଡାଏଲ୍ ପୁରା ହେଇଗଲାନ, ନି ପଡ଼ିଯିବା ତାଲି। ଆଉ ଇଟା ପାଏନ୍ ବସେଇଛନ୍, କାଣା କରବେ ଯେ ମୁଇଁ ନି ଜାନବା ତାଲି। ଆଉ ଇଟା ପାଇସ୍ ବସା ହେଇଛେ, ଭାତ୍ ହେଇଛେ। ତାପରେ ଇଟା କରା ହଉଛେ, ମୋର୍ କାକି ଶାଶ୍ ପିଠା ବନଉଛନ୍, ସୁଆଁଲି ପିଠା କି କେଁ ପିଠା ଯେ ମୁଇଁ ବି ନାଇଁ ଜାନେ ବଲ ତ। ଆଉ ମୋର୍ ନାନୀ ଇଟା କିନି ପାଏସ୍ ହେଇ ସାରଲା କି ଇଟା ଟିକେ ଘାଣ୍ଟି ଦଉଛନ୍। ଆଉ ଚାଲ, ଆଗକେ କାଣା କାଣା ହଉଛେ ଦେଖାମି। ଆଉ ସେଇଟା ମୋର୍ କାକି ଶାଶ୍ କିନି ପିଠା ବନଉଛନ୍। ତ ଇଟା ଦେଖ, ପାଏସ୍ ପୁରା ରେଡି ହେଇ ସାରଲାନ। ତାପରେ ଆଉ ଗୁଟେ ନାନୀ ଇଟା କିନି ଚିପ୍ସ ଛାନି ସାରି କରି ପୁରା ଏବେ ପନିର୍ ଛାନୁଛନ୍। ବାକି ସବେ କାମରେ ଲାଗିଛନ୍, ମୁଇଁ ମୋର୍ କାମରେ ଭିଡିଓ ବନାବାରେ ବ୍ୟସ୍ତ ଅଛେଁ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଆଜି। ଜର୍ ଆନିଛେ ବବୁନଟା। ହାଏ, ମୁଡ୍ ଦୁଖୁଛେ, ମୁଡ୍ ଦୁଖୁଛେ କହିଦେ, ମୁଡ୍ ଦୁଖୁଛେ କହିଦେ, କହିଦେ, ମୁଡ୍ ଦୁଖୁଛେ କହ। ଉଷ ଖେଲାକେ ଛାଡିଗଲା ନା ଅଟ? ଉଷ ଖେଲାକେ ଛାଡିଗଲା? ଛାଡିଗଲା? ତାପରେ କିନି ବାବୁକେ ମେଡିସିନ୍ ଖାଇବାର ଥିଲା, ତ ମୁଇଁ ଇଟା ପଲେଇ ଯାଉଛେଁ ଘରକେ। ତାପରେ ଫେର୍ ପଲେଇ ଆସ୍ମି, ଏବେ ତ କାମ୍ କିଛି ନି। ତ ଆମେ ପଲେଇ ଆସ୍ଲାକେ ଦେଖୁନ୍ ଯେ ଅଧା ଖୁଇ ସାରିଥିଲେନ, ତ ଇଟା ତିନିଟା ବାକି ଥିଲେ। ଦେଖ, ଆମର୍ ହିରୋ ଗୁଟେ ଏଟା କେନ୍ତା ଖାଉଛନ୍ ଯେ। କାଣା ଖାଉଛ? କାଣା ଖାଉଛ? କେନ୍ତା ଲାଗୁଛେ? ଖଟା, ମୁତମୁଲା। କେନ୍ତା, ଇ ତିନିଟା ଭିତରେ କେନ୍ତା ଭଲ୍ ଲାଗ୍ସି? ଦୁଇଟା। ଖଟା ଭଲ୍ ଲାଗ୍ସି? ହଁ, ଖଟା। ଖଟାକେ ପୁରା ପାଏନ୍ ସାଙ୍ଗେ ପିଇ ଦେଛ। ଆମକୁ ଦିଅ। ଆମ ନନୀ ନା ଖଟା ଖିଏ। ସମସ୍ତେ ଖେଇ ସାରଲାକେ ଆମେ ଏଇଟା ଖାଉଛୁଁ, ଆମ ଦେରେନ୍ ଜେଠାନ୍। ତାପରେ ଆମର୍ ଏଡ଼୍ ଅଛନ୍ ଆମର୍ ବଡ଼ ଝିଅ ଆଉ ଆମର୍ କୁନି ଝିଅ ଗୁଟେ, ଆଉ ସେଥିରେ ଅଛନ୍ ଆମର୍ ବାବୁଟେ। ତ ହେନ୍ତା ସବେ ମଜା ମଜଲିସ୍ କରି କରି ଖାଇଦେନୁ। ତ ଫ୍ରେଣ୍ଡସ୍, ଆଜିର୍ ଭିଡିଓ କେନ୍ତା ଲାଗଲା ଯେ କହେବେ, ଆଉ ମୋ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରବାଟା ଟୋଟାଲି ନି ଭୁଲବେ। Bye bye.